କେ ଭେଟାବି, ସେ କାଣା କହୁଛନ୍ ଆପଣମାନେ ତାଙ୍କର ମୁହଁରୁ ଶୁଣୁନ୍ ଟିକେ। ମୋର୍ ଚ୍ୟାନେଲ୍ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। ମୋର୍ ଚ୍ୟାନେଲ୍ କେ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍ ସେମାନକେ ଧନ୍ୟବାଦ, ଯେନ୍ ମାନେ ନାଇଁ କରି ସେମାନେ ପ୍ଲିଜ୍ କରିଦଉନ୍ ଆଜ୍ଞା। ସବସ୍କ୍ରାଇବ୍ କରବାରେ ପଇସା ପତର କିଛି ନାଇଁ ପଡ଼େ। ଆପଣମାନେ ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍ରେ। ମୁଇଁ ଆହୁରି ଭଲ୍ ଭଲ୍ ଜିନିଷ୍, ଅନେକ ଭଲ୍ ଭଲ୍ ଜିନିଷ୍ ଦେଖାବି। ଆଗକେ ବି ମୋର୍ ଆହୁରି ଫ୍ୟାମିଲି ଇଣ୍ଟ୍ରୋଡକ୍ସନ୍ ମାନେ ଦେବି। ଏଥିନ୍ ମୋର୍ ମା ଘର୍ ବି ଯିବାର ଅଛେ, ସେନେ ମୋର୍ ମା ଘରର୍ ଭ୍ୟୁ ବି କିଛି ଦେଖାବି। ଆପଣମାନେ ଦେଖିକିରି ସେଟା ସବୁ ଆଗକେ, ମୋର୍ ଚ୍ୟାନେଲ୍ କେ ଲାଇକ୍ ଟିକେ କରୁନ୍, ବହୁତ ଭଲ୍ ପାଇବାର ଦଉନ୍ ମୋର୍ ଚ୍ୟାନେଲ୍ କେ। କୁଚିଣ୍ଡାର ସେଣ୍ଟ ଥମାସ୍ ପବ୍ଲିକ୍ ସ୍କୁଲ ଇଟା ଅଛେ ଜିରାଘାଟ ପାଖେ। ଦେଖୁନ୍, ଏଟା ନଦୀ ଏରିଆଟା ତ, ଏ ଦେଖୁନ୍, ଜଙ୍ଗଲ ଅଛେ, ଗଛ୍ ପତର୍ ବହୁତ ଅଛେ, ଏରିଆଟା ବହୁତ ବଢ଼ିଆ ଲାଗ୍ସି। ଆମେ ଆଜ୍ ଜିରାଘାଟ ବୁଲି ଯାଇଥିନୁ। ଦେଖୁନ୍, ଏଟା ଆମର ସମସ୍ତେ ପୁରା ଫ୍ୟାମିଲି ଯାଇଥିନୁ, ଚାରି ଜଣ ଯାକ ମୋର୍ ଫ୍ୟାମିଲିଟା ଆମେ ଯାଇଥିନୁ। ଆଉ ଏନେ ବୁଲୁଛୁଁ ଜିରାଘାଟରେ, ବଢ଼ିଆ ଭ୍ୟୁ ମାନେ ଅଛେ। ଦେଖୁନ୍, ବହୁତ ବଢ଼ିଆ ହେଇଛେ। ଆଉ ମୋର୍ ହଜବେଣ୍ଡ, ମୋର୍ ଦୁଇ ଛୁଆ, ଆମର୍ କୁକୁରଟା ବି ଯାଇଥିଲା, ବ୍ରେଭୁ ଆମର୍ ଯାଇଥିଲା। ସମସ୍ତେ ଆମେ ବୁଲି ବୁଲାକରି ସେନୁ ମଜା ମସ୍ତି କରିକିରି ଆସ୍ଲୁ ଟିକେ। ଆଉ ଏଖେନ୍ କରୋନା ଟାଇମ୍, କେନ୍ସି ଆଡ଼େ ଯିବାର୍ ଲାଗି ଡର୍ ଲାଗୁଛେ, ଖାଲି ଏରିଆରେ ବୁଲନୁ। ଏଇଟା ମୋର୍ ହଜବେଣ୍ଡ ଦେଖୁନ୍ ଆସୁଛନ୍, ମାସ୍କ ପିନ୍ଧି ଦେଇଛନ୍। ଆଉ ହେଦେ ଆମର୍ ବାବୁ ସାନଟା ବୁଲଉଛେ କୁକୁରକେ ପ୍ରତ୍ୟୁଷ, ଦୌଡ଼ିକିରି କେତେ ଦୂର ଭାଗି ଦେଲାନ ସେ ଦେଖୁନ୍ ଏଟା। ଆଉ ବହୁତ ବଢ଼ିଆ ଲାଗଲା ଆଜ୍ଞା ସେନେ ବୁଲବାର୍ ଲାଗି ଟିକେ। ଏଟା ମୋର୍ ବଡ଼ ପୁଅ। ଚଲୋ, ଚଲୋ, ଓକେ। ହାତ ତ ଲାଲେ ନି ହେ। ଏଟା ମୋର୍ ହଜବେଣ୍ଡ ଆତ୍। ଆଉ ସେ ପୋଲିସରେ ଅଛନ୍, କୁସ୍ମି ଫାଣ୍ଡିରେ ଅଛନ୍, ଏଖେନ୍ ରିସେଣ୍ଟ ପୋଷ୍ଟିଂ ହେଇଛେ। ଆଜି କୁଚିଣ୍ଡାରେ ତାଙ୍କ ଡ୍ୟୁଟି ଥିଲା, ଟିକେ ସମୟ ଥିଲା, ହେଥିର୍ ଲାଗି ଆମେ ବୁଲିଦେଲୁ। ଆଉ ଫ୍ୟାମିଲି ଇଣ୍ଟ୍ରୋଟା ଦେଇଦେମା ଇନେ ବୋଲି ଭାବଲୁ। ଆଉ ମୁଇଁ ଆଜି ଭେଟେଇ ଦଉଛେଁ ସେମାନଙ୍କର ସାଙ୍ଗେ, ସମସ୍ତଙ୍କର ସାଙ୍ଗେ। ଅଲଗା ଦିନ ସେମାନେ ଆଉ କିଛି କିଛି କହେବେ, ଆପଣମାନେ ଶୁନବେ ଟିକେ କାଣା କହୁଛନ୍ କାଣା ନି। ଆଉ ଆମେ ବୁଲୁଛୁଁ, ଇଟା ବହୁତ ବଢ଼ିଆ ଲାଗୁଛେ ଆଜ୍ଞା ଭ୍ୟୁଟା। ମୌସମ ବହୁତ ବଢ଼ିଆ ହେଇଥିଲା, ପବନ ଟିକେ ଟିକେ ଦଉଥିଲା। ଇଟା ମୋର୍ ସାନ ପୁଅ ଆଏ, ବଡ଼ ପୁଅ କେତେ ଦେଖାଲି, ଇଏ କ୍ଲାସ୍ 8ରେ ପଢୁଛେ। ନାଁ ଶୁଭଲକ୍ଷ୍ମୀ କର। ଆଉ ଆମେ 50 ବରଷ ହେଲା ଏଠି ରହିଲୁଣୁ। ଆମ ଘର ଭଞ୍ଜନଗର। ଆଉ ତା ବାପା ଆମର ଚାକିରି କରୁଥିଲେ, ଫିସରୀ ସୁପରଭାଇଜର ଥିଲେ। ଆଉ ମୋର ପୁଅ ଦୁଇଟି ପୁଲିସରେ ଚାକିରି କରୁଛନ୍ତି। ଆଉ ମୋର ମଝିଆ ପୁଅଟି ରାଜନୀତି କରୁଛି, ସାମ୍ବାଦିକ ଅଛି, ମେଡ଼ିସିନ ଦୋକାନ ଦେଇଛି। ଆଉ 3 ନମ୍ବର ପୁଅଟି ମୋର ବିଜନେସ୍ କରୁଛି। ଆଉ 5 ନମ୍ବର ପୁଅଟି ବି ମୋର ଚାକିରି କରୁଛି। ଆଉ ନାତି ମୋର ସାତଟି, ନାତୁଣୀ ମୋର ଗୋଟିଏ। ଆମ 4 ନମ୍ବର ବୋହୂ ଗୋଟେ ଚ୍ୟାନେଲ୍ ଖୋଲୁଛନ୍ତି। ଆଉ ସେ ଚ୍ୟାନେଲ୍କୁ ଆଉ ସମସ୍ତେ ବହୁତ ଭଲ ପାଇବା ବହୁତ ଭଲ ପାଇବାର ଦେବେ।